ତ ଫ୍ରେଣ୍ଡସ୍ ମାନେ, ଯଦି ଆପଣ ମାନେ ବି ସୁଭଦ୍ରା ଯୋଜନା ଲାଗି ଅନଲାଇନ ଆପ୍ଲାଏ କରୁଛନ୍ ବା ଯଦି ଆପଣ ମାନେ ବି ଗୁଟେ ସୁଭଦ୍ରା ଯୋଜନାର ଆପ୍ଲିକେଣ୍ଟ ଅନ୍ ଆଉ ଆପ୍ଲାଏ କରୁଛନ୍ ବଏଲେ ଆପଣ ମାନେ ଇ ଜିନିଷଟା ଜାଣି ନେବାର ଜରୁରୀ ହେ, ନି ହେଲେ ଆପଣ ମାନଙ୍କର ପଇସା ଯେହିଁ ତେହିଁ ପଲେଇ ଯାଇପାରେ ଆଉ ଆପଣ ମାନକୁ ଆପଣ ମାନଙ୍କର ପଇସା ମିଲବାର ଲାଗି ବହୁତ ଅସୁବିଧା ବି ହେଇପାରେ। ଯଦି ଆପଣ ମାନେ ଇ ଭିଡିଓଟା ଜାଣି ନଉଛନ୍ ବା ଇ ଭିଡିଓଟେ ଭଲ କରି ଦେଖି ଦଉଛନ୍ ବଏଲେ ଆପଣ ମାନେ ସୁଭଦ୍ରା ଯୋଜନା ଅନଲାଇନ ଆପ୍ଲାଏ ବେଲେ କିଛି ବି ଅସୁବିଧା ନାଇଁ ହୁଏ। କାଏଁ ହେଲେ ମାନେ ଆପଣ ମାନଙ୍କର ପାଖେ ବହୁତ ସାରା ବ୍ୟାଙ୍କ ଆକାଉଣ୍ଟ ଥାଇପାରେ, ହେଇଥାଇପାରେ, ଆପଣ ମାନେ ସେଟା ନିଜର ଇଚ୍ଛାରେ ଖୁଲିଥଉନ୍ ଆଉ କେନ୍ କେନ୍ ଜାଗାରେ ବି ବିନା ଇଚ୍ଛାରେ ବି କେନ୍ କେନ୍ ଜାଗାରେ ଖୁଲି ଦେସନ୍, ଯେନ୍ତା କି କ୍ୟାମ୍ପେନ ମାନେ ହେଲେ। ତ ଆପଣ ମାନେ ନି ଜାନଥି ଯେ ଆପଣ ମାନଙ୍କର ଆଧାର କାର୍ଡରେ କେନ୍ ବ୍ୟାଙ୍କ ଆକାଉଣ୍ଟ ଲିଙ୍କ ଅଛେ। ଆଉ ଯଦି ସେଟା ଆପଣ ମାନେ ନି ଜାନଛନ୍ ବଏଲେ ଆପଣ ମାନଙ୍କର ବ୍ୟାଙ୍କ ଆକାଉଣ୍ଟ ଯଦି ଫର୍ମରେ ଦୁସରାଟା ଦେଇ ଦେଇଛନ୍ ଆଉ ସେଥିରେ ଦୁସରାଟା ଆସିଛେ ବଏଲେ ସେ ଆକାଉଣ୍ଟକେ ହିଁ ଆପଣ ମାନଙ୍କର ପଇସା ଯିବା। ଆଉ ହେଇଥାଇପାରେ ସେ ଆକାଉଣ୍ଟରେ ଆପଣ ମାନଙ୍କର କିଛି ଲୋନ ଥାଇପାରେ, କିଛି ପେଣ୍ଡିଂ ପଇସା ଥାଇପାରେ, ଯେନ୍ ପଇସା କି ହୋଲ୍ଡ ହେଇଯିବା ଆଉ ଆପଣ ମାନକୁ ପଇସା ନେଇ ବି ମିଲେ। ବାକି ଇ ଭିଡିଓ ଦେଖବାର ପରେ ଆପଣ ମାନେ ଜାଣିଯିବେ ଯେ ଆପଣ ମାନଙ୍କର କେନ୍ ବ୍ୟାଙ୍କ ଆକାଉଣ୍ଟରେ ପଇସା ପଡବାର ଲାଗି ଯାଉଛି। ଆଉ ଯଦି ଆପଣ ମାନେ ଦେଖିଲେ ଯେ ଇ ବ୍ୟାଙ୍କ ଆକାଉଣ୍ଟରେ ମୋର ଆଧାର ସିଡିଂ ହେଇଛେ ଆଉ ଇ ବ୍ୟାଙ୍କ ଆକାଉଣ୍ଟରେ ପଇସା ପଡବାର ଲାଗି ଯାଉଛେ ବଏଲେ ସେଟାକେ ଆପଣ ମାନେ କେନ୍ତା କରି ଚେଞ୍ଜ କରି ପାରବେ। ଏଥିର୍ ଲାଗି ହେଲେ ଭିଡିଓକେ ଲାଷ୍ଟ କୁ ଦେଖୁନ୍, ଯେନ୍ଥିରେ କି ଆପଣ ମାନେ ଭଲସେ ବୁଝି ପାରବେ। ତ ଦେଖୁନ୍ ଫ୍ରେଣ୍ଡସ୍ ମାନେ, ଆପଣ ମାନଙ୍କର ପାଖେ ବହୁତ ସାରା ବ୍ୟାଙ୍କ ଆକାଉଣ୍ଟ ଥିସି ଆଉ ସେଟାକେ ଆପଣ ମାନେ ଚେକ୍ କରବାର ଲାଗି ଚାହୁଁଛନ୍ ଯେ ଆପଣ ମାନଙ୍କର କେନ୍ ବ୍ୟାଙ୍କ ଆକାଉଣ୍ଟରେ ପଇସା ପଡବା। ଏଥିର୍ ଲାଗି ଗୁଟେ ଅନଲାଇନ ପ୍ରୋସେସ ଅଛେ। ଇ ଭିଡିଓକେ ଦେଖୁନ୍ ଆଉ ଏଥିରେ ଆପଣ ମାନେ ଚେକ୍ କରି ପାରବେ। ଚେକ୍ କରି ସାରଲା ପରେ ଦେଖବେ ଯେ ଯେନ୍ ବ୍ୟାଙ୍କ ଆକାଉଣ୍ଟ ଆପଣ ମାନଙ୍କରଟା ଦେଖଉଛେ, ସେ ବ୍ୟାଙ୍କ ଆକାଉଣ୍ଟକେ ହିଁ ଆପଣ ମାନେ ସୁଭଦ୍ରା ଯୋଜନାରେ ଫର୍ମ ଫିଲ୍ଅପ୍ କଲା ବେଲେ ଦେବେ। ଯେନ୍ତା କି ବ୍ୟାଙ୍କ ଆକାଉଣ୍ଟର ନାଁ କହ ବୋଲିକି ଲାଷ୍ଟକେ ବତଉଛେ, ସେଟା ହିଁ ଆପଣ ମାନେ ଫିଲ୍ଅପ୍ କରିବେ। ଯଦି ଅଲଗା କିଛି ଫିଲ୍ଅପ୍ କରୁଛନ୍ ବଏଲେ ଆପଣ ମାନଙ୍କର କିଛି ଲାଭ ନାଇଁସି, ଆପଣ ମାନଙ୍କର କିଛି କାମ ଏକା ନାଇଁ ଦି। ତ ଆପଣ ମାନେ ପହଲା ଏଟା ଚେକ୍ କରୁନ୍, ତାପରେ ଯେ ସୁଭଦ୍ରା ଫର୍ମରେ ଯେନ୍ ବ୍ୟାଙ୍କ ସିଲେକ୍ଟ କରୁଛନ୍ ବା ବ୍ୟାଙ୍କ ଯେନ୍ ଲେଖୁଛନ୍ ଟା, ସେଟା ଆପଣ ମାନେ ତାପରେ ଲେଖବେ। କାଏଁ ହେଲେ ବଏଲେ ଅଟୋମେଟିକ ଇ ବ୍ୟାଙ୍କ ଆକାଉଣ୍ଟ ଆପଣ ମାନଙ୍କର ନେଇଯିବା ଯେତେବେଳେ ଆପଣ ମାନେ ସୁଭଦ୍ରା ଫର୍ମ ଆପ୍ଲାଏ କରୁଛନ୍। ତ ଦେଖୁନ୍ ଭିଡିଓ ଆଗକେ ଆଉ କେନ୍ ବ୍ୟାଙ୍କ ଆକାଉଣ୍ଟରେ ପଇସା ପଡବା ଯେ ସେଟା ବି ଚେକ୍ କରିଦଉନ୍। ତ ଦେଖୁନ୍ ଭିଡିଓ ଆଗକେ। ଆପଣମାନଙ୍କର ଆଧାର କାର୍ଡରେ କେନ୍ ବ୍ୟାଙ୍କଟା ସିଡିଂ ହେଇଛେ ବା କେନ୍ ବ୍ୟାଙ୍କରେ ଆପଣମାନଙ୍କର ଡିବିଟି ଲିଙ୍କ ହେଇଛେ, ସେଟା ଚେକ୍ କରବାର୍ ଲାଗି ହେଲେ ପହଲାନୁ ଆପଣମାନେ ପଲେଇ ଆଇବେ ଆମର୍ ୱେବସାଇଟ୍କେ, ଯାହାର ନାଁ ହଉଛେ www.akhadusombalpuri.in। ଏଥିର୍ ଲାଗି ହେଲେ ଆପଣମାନଙ୍କୁ ଗୁଗଲରେ ସର୍ଚ୍ଚ କରବେ ଅଖାଡୁ ସମ୍ବଲପୁରୀ ଆଉ ଏଣ୍ଟର ଦବେଇ ଦେବେ ବା ସର୍ଚ୍ଚ ଠାନେ କ୍ଲିକ୍ କରିଦେବେ। ତ ମୁଇଁ ସର୍ଚ୍ଚ କରିଦେଲି। ସର୍ଚ୍ଚ କରିଦେଲା ପରେ ଦେଖୁନ୍, ଫାର୍ଷ୍ଟ ଲିଙ୍କ ଏଖା ଆପଣମାନଙ୍କୁ ମିଲିଯିବା ଆମର ଅଫିସିଆଲ ୱେବସାଇଟ୍ର। ତ ଏଠାନେ ଆପଣମାନେ କ୍ଲିକ୍ କରିଦେବେ। ଏଠାନେ କ୍ଲିକ୍ କରିଦେଲା ପରେ ଇଣ୍ଟରଫେସ୍ କିଛି ଇ ପ୍ରକାରେ ଦେଖାବା। ଏଠାନେ ସବୁ କିଛି ଅପଡେଟ୍କେ ଆପଣମାନେ ଗୁଟେ ଗୁଟେ କରି ପଢ଼ି ବି ପାରବେ, ସବୁଦିନେ କିଛି ନା କିଛି ଅପଡେଟ୍ ମିଲୁଥିସି। ତାର ସାଙ୍ଗେ ଏଥିର୍ ଲାଗି ହେଲେ ଆପଣମାନେ କାଣା କରବେ, ଇ ସର୍ଚ୍ଚ ଠାନେ ଆସବେ ଆଉ ସର୍ଚ୍ଚ ଠାନେ କ୍ଲିକ୍ କରବେ DBT ବୋଲିକରି। DBT search କରିଦେଲା ପରେ ଦେଖୁନ୍, ଆପଣମାନଙ୍କୁ ଇଣ୍ଟରଫେସ୍ କିଛି ଇ ପ୍ରକାର ଦେଖଲା। ଦୁଇଟା ତିନିଟା ଆପଣମାନଙ୍କୁ କିସ୍ତି ବାବଦରେ ବତା ହେଇଛେ, DBT ବାବଦରେ ସବୁ କିଛି ବତା ହେଇଛେ। ତ ଆପଣମାନେ ଦେଖବାର୍ ଲାଗି ଚାହୁଁଛନ୍ ଯେ ଆପଣମାନଙ୍କର କେନ୍ ବ୍ୟାଙ୍କ ଆକାଉଣ୍ଟରେ DBT ହେଇଛେ, ସେଥିର୍ ଲାଗି ଇ ଲିଙ୍କରେ କ୍ଲିକ୍ କରିଦେବେ, Check DBT linked bank account। ଏଠାନେ କ୍ଲିକ୍ କଲା ପରେ ଆପଣମାନେ ତଲକେ ପଲେଇ ଆଇବେ। ଦେଖୁନ୍, ଲେଖା ହେଇଛେ କି Check DBT link account number, click here। ଇ କ୍ଲିକ୍ here ଠାନେ ଆପଣମାନେ କ୍ଲିକ୍ କରିନେବେ। ଇହାଦେ ଆମେ ଦେଖବାର୍ ଲାଗି ଯାଉଛୁଁ ବ୍ୟାଙ୍କ ସିଡିଂ ବାବଦକେ ନେଇକରି ଯେ ଆପଣମାନଙ୍କରଟା ବ୍ୟାଙ୍କ ସିଡିଂ କେନ୍ଟା ଅଛି। ତ ଏଠାନେ ଆପଣମାନେ କ୍ଲିକ୍ କରିଦେବେ, ବ୍ୟାଙ୍କ ସିଡିଂ ନ କ୍ଲିକ୍ କରିଦେବେ। ବ୍ୟାଙ୍କ ସିଡିଂ ନ କ୍ଲିକ୍ କରିଦେଲା ପରେ ଏଠାନେ ଆପଣମାନଙ୍କୁ ଆଧାର ଲଗ୍ଇନ୍ କରବାର୍ ଲାଗି କହୁଛେ। ତ ଏଠାନେ ନିଜର ଆଧାର ନମ୍ବରକେ ଦେଇଦେବେ ଆଉ ଏଠାନେ କ୍ୟାପଚା କୋଡ୍ ଦେଇଦେବେ, ଏଇ ଯେନ୍ କ୍ୟାପଚା କୋଡ୍ ଶୋ କରୁଛେ, ଆଉ ଲଗ୍ଇନ୍ ୱିଥ୍ OTP କରିଦେବେ ଆଉ ଆପଣମାନଙ୍କର ଆଧାରର OTP କେ ଏଠାନେ ଦେଇଦେବେ। ତ ମୁଇଁ ଦେଇକରି ଆପଣମାନଙ୍କୁ ଦେଖଉଛେ। ତ ଦେଖୁନ୍, ମୋର୍ ଆଧାର କାର୍ଡରେ ମୁଇଁ ଲଗ୍ଇନ୍ ହେଇଦେଲି ନ। ଆଧାର କାର୍ଡରେ ଲଗ୍ଇନ୍ ହେଇଦେଲା ପରେ ମତେ ସବୁ ଇ କିଛି ସର୍ଭିସ ମାନେ ମିଲୁଛି। ବାକି ଇହାଦେ ଲାଗି ମତେ କାଣା କରବାର ଅଛେ? ବ୍ୟାଙ୍କ ସିଡିଂ ଚେକ୍ କରବାର ଅଛେ ବା ଆଧାର କାର୍ଡରେ କେନ୍ ବ୍ୟାଙ୍କ ସିଡିଂ ହେଇଛେ ସେଟା ଚେକ୍ କରବାର ଅଛେ ବା DBT କେନ୍ଟା ଲିଙ୍କ ହେଇଛେ ବା ଆମର୍ ସୁଭଦ୍ରା ଯୋଜନାରେ ବା ଆମର୍ ସ୍କଲାରସିପ୍ ମାନେ କି PM କିଷାନ କାଲିଆଟା ଆମର୍ କେନ୍ ବ୍ୟାଙ୍କ ଆକାଉଣ୍ଟରେ ପଡ଼ବା ଯେ ସେ ସବୁ ଜିନିଷ ଚେକ୍ କରବାର୍ ଲାଗି ହେଲେ ଆପଣମାନେ ଇ ବ୍ୟାଙ୍କ ସିଡିଂ ଷ୍ଟାଟସ୍ ନ କ୍ଲିକ୍ କରିଦେବେ। ତ ଦେଖୁନ୍, ଆଧାର ଦ୍ୱାରା ଲଗ୍ଇନ୍ କରିଦେଲା ପରେ ଏଠାନେ ଲେଖୁଛେ କି "Congratulation, your Aadhaar banking mapping has been done"। ମାନେ ମୋର୍ ଆଧାରଟା ମ୍ୟାପ୍ ହେଇଯାଇଛେ କାହାର ସାଙ୍ଗେ? ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆ ସାଙ୍ଗେ। ଇଟା ହଉଛେ ମୋର୍ ଆଧାର କାର୍ଡର ଲାଷ୍ଟ ଚାରଟା ଡିଜିଟ୍। ତାର ସାଙ୍ଗେ ଇଟା ଆକ୍ଟିଭ ଦେଖଉଛେ। ଇଟା ହଉଛେ ଇମ୍ପୋର୍ଟାଣ୍ଟ ଜିନିଷ। ଯଦି ଆପଣମାନଙ୍କରଟା ଆକ୍ଟିଭ ନି ଦେଖାବାର୍ ବା ଇନ୍ଆକ୍ଟିଭ ହେଇଯାଇଛେ ବା ଏଠାନେ କିଛି ବି ନି ଦେଖାବାର୍, ନଲ୍ ଦେଖଉଛେ, ନିଲ୍ ଦେଖଉଛେ ବଏଲେ ଆପଣମାନେ ଯାଇକରି ସାଙ୍ଗେ ସାଙ୍ଗ ହିଁ ଗୁଟେ ନୂଆ ବ୍ୟାଙ୍କ ଆକାଉଣ୍ଟ ଖୋଲୁନ୍ ଆଉ ସେଥିରେ ଆଧାର ସିଡିଂ କରିଦଉନ୍। ତ କେନ୍ ବ୍ୟାଙ୍କ ଆକାଉଣ୍ଟରେ ଜଲ୍ଦି ଆଧାର ସିଡିଂ ହେଇପାରସି? ସେଟା ହଉଛେ ଆପଣମାନଙ୍କର ପୋଷ୍ଟାଲ ପେମେଣ୍ଟ ବ୍ୟାଙ୍କ। ଏଠାନେ ଦେଖୁନ୍, ଯଦି ଆପଣମାନଙ୍କରଟା ଇନ୍ଆକ୍ଟିଭ ଦେଖଉଥିବା କି ଯଦି କିଛି ବ୍ୟାଙ୍କ ବି ଶୋ ନି କରୁଥିବା ବଏଲେ ଆପଣମାନେ ଯାଇକରି ପୋଷ୍ଟାଲ ପେମେଣ୍ଟ ବ୍ୟାଙ୍କର ଗୁଟେ ଆକାଉଣ୍ଟଟେ ଖୋଲବେ ଆଉ ଯେନ ଆକାଉଣ୍ଟ ଖୋଲବେ ସେମାନଙ୍କୁ କହେବେ କି ଏଥିରେ DBT କେ ଆକ୍ଟିଭ କରିଦିଅ ବା DBT କେ ଇନେବଲ୍ କରିଦିଅ। ତାପରେ ଯେ ଆପଣମାନଙ୍କର ସେ ବ୍ୟାଙ୍କ ଆକାଉଣ୍ଟ ଯେତେବେଲେ ଆପଣମାନେ ସୁଭଦ୍ରାରେ ଦେବେ କିମ୍ବା PM କିଷାନ କି କାଲିଆରେ ଦେବେ ବଏଲେ ଯାଇକରି ଆପଣମାନଙ୍କର ବ୍ୟାଙ୍କ ଆକାଉଣ୍ଟରେ ପଇସା ପଡ଼ବା। ଆଉ ଯଦି ଆପଣମାନଙ୍କର ଏଇଟା ଇନ୍ଆକ୍ଟିଭ ଥିବା ବଏଲେ ଆପଣମାନଙ୍କର ସୁଭଦ୍ରା ବ୍ୟାଙ୍କ ଆକାଉଣ୍ଟରେ ଆକାଉଣ୍ଟରେ ପଇସା ବିଲକୁଲ ବି ନି ପଡ଼େ। ଆପଣମାନେ ଯେତେ ପିଟି ମାରି ହେଲେ ବି ଆପଣମାନଙ୍କର ବ୍ୟାଙ୍କ ଆକାଉଣ୍ଟରେ ପଇସା ନି ପଡ଼େ। ଆଉ ଦେଖୁନ୍, ଇ ଆକାଉଣ୍ଟ ଯେନ୍ଟା ଶୋ କରୁଛେ, ଯଦି ଆପଣମାନଙ୍କର ସୁଭଦ୍ରା ଫର୍ମରେ ଅଲଗା ବ୍ୟାଙ୍କ ଆକାଉଣ୍ଟ ଆପଣମାନେ ଦେଇ ଦେଇଛନ୍ ବଲେ ଆପଣମାନଙ୍କର ପଇସା ବି ନେଇ ବି ପଡ଼ିପାରେ। ତ ଆପଣମାନେ ଜଲ୍ଦିରୁ ଜଲ୍ଦି ଯଦି ଅନଲାଇନ୍ କରିଦେଲେ ନ କିଛି କଥା ନାଇଁ, ପଡ଼ିଯିବା ପଇସା, ଅଟୋମେଟିକ୍ ନେଇଯାଇଥିବା, ସେଟା ଫେରି ଯାଇଥିବା। ଯଦି ଅନଲାଇନ୍ ଆପଣମାନେ ନେଇ କରବାର୍ ତେଲେ ଗୁଟେ ନୂଆ ଫର୍ମଟେ ଆନିକରି ଆସୁନ୍। ଏଠାନେ ଯଦି ବ୍ୟାଙ୍କ ଅଫ୍ ବରୋଦା ଦେଇ ଦେଇଛନ୍ ସେ ଜାଗାରେ କି ଅଲଗା କେନ୍ସି ବ୍ୟାଙ୍କ ଦେଇ ଦେଇଛନ୍, ଆଉ ସେ ବ୍ୟାଙ୍କ ଆକାଉଣ୍ଟକେ ଦେଇଛନ୍ ବଲେ ସେ ବ୍ୟାଙ୍କ ଆକାଉଣ୍ଟ ନି ଦେଇକରି ଇ ବ୍ୟାଙ୍କ ଆକାଉଣ୍ଟକେ ହିଁ ଦଉନ୍। ଆଉ ଧରନ୍ ଯଦି ଆପଣମାନଙ୍କର ବ୍ୟାଙ୍କ ଆକାଉଣ୍ଟରେ କିଛି ଲୋନ୍ ବଗେରା ଅଛି ବଲେ ଆପଣମାନେ କାଣା କରବେ, ଡାଇରେକ୍ଟ ଯାଇକରି ଇଣ୍ଡିଆନ୍ ପୋଷ୍ଟାଲ ପେମେଣ୍ଟ ବ୍ୟାଙ୍କର ଗୁଟେ ଆକାଉଣ୍ଟଟେ ଖୋଲିଦେବେ, ଯେକୌଣସି ପୋଷ୍ଟ ଅଫିସକେ ଯାଇକରି ଖୋଲି ପାରବେ। ଆଉ 100ରୁ 150 ଟଙ୍କା ସେଥିରେ ଡିପୋଜିଟ୍ କରିଦେବେ ବଲେ ସେଟା ଆକ୍ଟିଭ ହେଇଯିବା, ସେଥିରେ ମୋବାଇଲ ବ୍ୟାଙ୍କିଂ, ଫୋନ୍ ପେ ବଗେରା ସବୁ କିଛି ଚଲେଇ ପାରବେ। ତ ଦେଖିପାରୁଥିବେ, ମୋରଟା 2018ରେ ଆକ୍ଟିଭ ଅଛେ, ଆପଣମାନଙ୍କରଟା କେଭେ ଆକ୍ଟିଭ ଅଛେ ସେଟା ବି ଚେକ୍ କରିପାରବେ। ଯଦି ଭିଡ଼ିଓଟା ଭଲ ଲାଗଲା, ଭିଡ଼ିଓକେ ଲାଇକ୍, ଚ୍ୟାନେଲକେ ସବସ୍କ୍ରାଇବ୍, ଭିଡ଼ିଓକେ ବହୁତ ଭାବେ ସେୟାର କରୁନ୍। ଆଉ ହଁ, ବହୁତ ଲୋକ୍ ଇ ବାବଦରେ ନି ଜାନବାର୍ ତେଲେ ସେମାନକୁ ଇ ଭିଡ଼ିଓକେ ବହୁତ ଭାବେ ସେୟାର କରୁନ୍। କାର୍ଡଟା ଯଦି ଇନଆକ୍ଟିଭ ଥିବା ଆଉ ସେମାନେ ଭାବବେ ଯେ ମୋର୍ ପଇସା ନି ପଡ଼ଲା ବଲେ କେଭେ ବି ପଇସା ନି ପଡ଼େ। ଇଟା ଯଦି ଇନଆକ୍ଟିଭ ଅଛେ, ନା ଆପଣମାନଙ୍କର କାଲିଆ ଯୋଜନା ପଡ଼ବା, ନା ପିଏମ୍ କିଷାନ, ନା ସୁଭଦ୍ରା, ନା ସ୍କଲାରସିପ୍, କିଛି କିଛି ବି ନାଇଁ ପଡ଼େ। ଇଥିର ବାବଦରେ ଅଲରେଡ଼ି ମୁଇଁ ଆପଣମାନକୁ ବହୁତ ଦିନୁ ହିଁ ଆୱେର୍ କରିଦେଇଛେଁ, ବହୁତ ଦିନୁ ଇ ଭିଡ଼ିଓ ମାନେ ଦେଇ ଦେଇଛେଁ, ଆପଣମାନେ ଦେଖିପାରୁଥିବେ। ଇଟା କେତେ ଦିନୁ, 2022ରୁ ଅଲରେଡ଼ି ମୁଇଁ ଇ ବାବଦରେ ଆପଣମାନକୁ ଜଣେଇ ଦେଇଛେଁ। ବାକି ବହୁତ ଲୋକ୍ ସୁଭଦ୍ରା ଲାଗି ମାନେ ଟିକେ ଟେନସନରେ ଥିଲେ, ସେଥିର୍ଲାଗି ବି ଫେର୍ ଥରେ ମତେ ଭିଡ଼ିଓ ବନାବାର ପଡ଼ଲା। ତ ଭିଡ଼ିଓକେ ବହୁତ ଭାବେ ସେୟାର କରୁନ୍, ଯାର ଦ୍ୱାରା ସବୁ କିଛି ସବେ ଜାଣିପାରବେ। ଦେଖୁନ୍, ଯଦି ଆପଣମାନକୁ ଅନଲାଇନରେ ପାର୍ଟ ଟାଇମ୍ ଜବ୍ କରବାର ଅଛି ବଲେ ଆମର ଗୁଟେ ଟେଲିଗ୍ରାମ ଚ୍ୟାନେଲଟେ ଅଛେ, ଯାହାର ନାଁ ହଉଛେ ଅଖାଡୁ ସମ୍ବଲପୁରୀ ଚ୍ୟାନେଲ। ଏଠାନେ ଆପଣମାନକୁ ଅନଲାଇନରେ ପାର୍ଟ ଟାଇମ୍ ଜବ୍ ନିଜର ମୋବାଇଲରେ ହିଁ କରିପାରବେ। ଦେଖିପାରୁଥିବେ, ଗୁଟେ କ୍ୟାମ୍ପେନ୍ଟେ ହେଇଛେ, ଯେନ୍ କ୍ୟାମ୍ପେନ୍ରେ କି 700 ଟଙ୍କା ଲେଖା ମିଲୁଛେ ପର୍ ଆକାଉଣ୍ଟ ଓପନିଂରେ। ଆପଣମାନେ ଗୁଟେ ଆକାଉଣ୍ଟ ଓପନ୍ କଲେ 700 ଟଙ୍କା ଆପଣମାନଙ୍କର ଫୋନ୍ ପେ ବା ଆପଣମାନଙ୍କର ୟୁପିଆଇରେ ମିଲିଯିବା। ଆଉ ବହୁତ ଲୋକ୍ ଅଲରେଡ଼ି ଏଥିରୁ ପଇସା କମେଇ ସାରିଲେନ। ଆଉ ଦେଖିପାରୁଥିବେ, ଆଗକେ ବି ବହୁତ ସାରା ଅଫର୍ ମାନେ ଏଥିରେ ଆସିତେ ଯିବା। ଆଉ ଯେତେ ବି ଅପଡେଟ୍ ହେସି, ସବୁ କିଛି ମୁଇଁ ଆପଣମାନଙ୍କୁ ଟେଲିଗ୍ରାମରେ ଫାଷ୍ଟ ଦେସି। ତ ଟେଲିଗ୍ରାମ ଚ୍ୟାନେଲର ଲିଙ୍କ୍ ତଲେ ଦିଆ ହେଇଛେ, ସେଠାନେ ଜଏନ୍ କରୁନ୍ ଆଉ ପାର୍ଟ ଟାଇମ୍ ଜବ୍ ଲାଗି ରେଡ଼ି ହୁନ୍। ଆପଣମାନେ ମୋବାଇଲରେ ହିଁ ପାର୍ଟ ଟାଇମ୍ ଜବ୍ କରିପାରବେ। ତ ରଖୁଛେ ଫ୍ରେଣ୍ଡସ୍ ମାନେ, ଜୁହାର।